ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଇଟା 7 ବାଜିଲାନ। ଆଉ ଇହାଦେ ଇଟା ଇଶାର ଲାଗି କାଣା ଟିଫିନ୍ ବନଉଥିଲି ସକାଲର ସ୍କୁଲ ଲାଗି। ଆଉ ଇଟା ନିକେ କାଲି ମୁଇଁ ଇଟା କରିଦେଇଥିଲି, ଯେନ୍ଟାକି ଫୁଲକୁବି, ଗାଜର, ତାପରେ କାଣା ଉଇଲ୍, ଧନିଆ ପତର ସବୁ ଦେଇ ଦେଇ କରି ଏଇଟା ଭାଜି ଦେଇଥିଲି। ଆଉ ଏଇଟା ଫୁଲକୁବି ପରଟା ବନେଇ ଦେଇଛେଁ ଦୁଇଟା। ଦୁଇଟା ବହୁତ ସଫିସିଏଣ୍ଟ ହେ, ଗୁଟେ ଖାଏସି, ବାକି ଆଉ ଗୁଟେ ଦେଇଥିସି। 2:30 ବାଜି ଯାଉଛି ଆସୁନ୍ ଆସୁନ୍। ଆଉ ଆଜି ଆମର ବରଗଡ଼ ଯିବାର ଅଛେ, ତ ସେଥିର୍ ଲାଗି। ଆଉ ଇଆଡ଼େ ଏଇଟା ଦେଖୁନ୍, ତରକାରୀ ଥିଲା ଏଇଟା ମିକ୍ସ ଭେଜର, ଏଇଟା ଗରମ କରିଦେଇଛେ, ନେଇକରି ଯିବା। ଟିଫିନ୍ ଭରିଦେମି। ଆଉ ଇଆଡ଼େ ଏଇଟା ଅଣ୍ଡା ସିଝେଇ ଦେଇଛେ, ତରକାରୀ ବନେଇଦେମି ବୋଇଲେ ଦୁଇ ବାପ ଝିର୍ ଲାଗି। ବୋଇଲେ ନିକେ ସେମାନେ ହେଟା ଦୁଇପହରେ ଭାତ ହଉ କି ରୁଟି ହଉ, ଜାଣା ହଉ, ବନେଇ କରି, ଇଶା ତ ରୁଟି ବି ବନେଇ ଜାନସି, ତାର୍ ବାପା ଲାଗି ବନେଇଦେବା। ବୋଇଲେ ତାର୍ ବାପା ନିଜେ ବନାବେ ଆର୍ ଖାଇବେନି। ଏତେ ସକାଲୁ ବନେଇଦେଲେ କାଣା କି ଥଣ୍ଡା ହେଇଯିବା, ଭଲ୍ ନାଇଁ ଲାଗେ। ଶୀତ୍ ଦିନେ ତ ହେନ୍ତି ବି ଥଣ୍ଡା ଜିନିଷ୍ ଟିକେ ଭଲ୍ ନାଇଁ ଲାଗେ, ଗରମ ଗରମ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ମତେ ଫେର୍ କା ଥଣ୍ଡା ହେଇଯାଇଛେ କି ନି, ମୋର୍ ଆବାଜ୍ ବସି ଯାଇଛେ ହେଥିର୍ ଲାଗି। ଆଉ ଇଟା ଦେଖୁନ୍, ପରଟା ବନେଇଦେଲିନ। ଆଉ ଇଟା ନିକେ 5 ତାରିଖର ଭିଡ଼ିଓ, ଆଉ ନିକେ ଶୁକ୍ରବାର ଥିଲା ସେଦିନେ। ଆଉ ଆପଣମାନେ ଯେନ୍ମାନେ ଦେଖି ବି ଥିବେ, ଭିଡ଼ିଓ ଛାଡ଼ିଥିଲି, ଆଉ ହେଟା ଭୁଲରେ ଟିକେ ଡିଲିଟ୍ ହେଇଗଲା। ତ ଇଟା ଆଉ ଥରେ ମୁଇଁ ଭିଡ଼ିଓକେ ଇଟା ଅପଲୋଡ଼ କରୁଛେଁ, ଯେହେତୁ ମେମୋରି ରହିଯିବା, ବୋଇଲେ ସେଥିର୍ ଲାଗି ଏକା। ଆଉ ଏଟା ତ ଟିଫିନରେ ଭରିଦେଲିନ। ଆଉ ଏଇଟା ପପକର୍ନ କାଲି ରାତି ହେଟା ବନେଇଥିଲି ଯେ ନିକେ ହେଟା ଅଧା ଖାଇଲେ, ଅଧା ହେଟା ପଡ଼ିଛେ, ଲେସେଡ଼ି ଗଲାନ। ତ ହେଟା ଚାଲୁନ୍ ଫିକିଦେମା। ତ ମୁଇଁ ଗାଧି ପାଧି କରି ରେଡ଼ି ହେସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଇହାଦେ 10 ବାଜିଯିବା, 10 ବେଲେ 9:30 ଉପରେ ହେଲାନ। ଆଉ 9 ବଜେ ଆମର ଯିବାର ପ୍ଲାନିଂ ଥିଲା, ଆଉ ନିକେ ଇହାଦେ ଲେଟ୍ ହେଇଗଲାନ, ସବୁ କାମ ଧାମ ସାରୁନ୍ ସାରୁନ୍। ତାପରେ ରିଶାନ ଶୁଇଥିଲା, ଉଠୁନି ଥାଇ, ଆଉ ହେଟା ରିଶାକେ ଉଠାଲି, ତାକେ ରେଡ଼ି କଲି, ମୋର୍ ଭିଡ଼ିଓ ଫେର୍ ଏଡ଼ିଟିଂ କଲି, ତାପରେ ସବୁ ରେଡ଼ି କରିଦେଇଛେଁ। ନେଲେ ଭିଡ଼ିଓ ଛାଡ଼ି ନି ହୁଏ, ଟିକେ ଯଦି ଲେଟ୍ ହେଇଗଲେ ଏଡ଼ିଟିଂ କରବାରଟା ଜାନିଛନ୍, ଅଧା ଘଣ୍ଟା ଟାଇମ୍ ଲାଗିଯାଏସି ସବୁ, ଭଏସ୍ ଏଡ଼ିଟିଂ କରବେ, ଭଏସ୍ ଦେବେ, ଛାଡ଼ଲା ବେଲକେ। ବେଲେ ସବୁ ହେଟା ସବୁ କାମ ଧାମ ସରଲାକେ ଏଇଟା 9:30 ବାଜିଲାନ। ଆଉ ଇହାଦେ ଏଇଟା ବାହାରୁଛୁଁ ଯିବାର୍ ଲାଗି। ଆଉ ବାପା ବି ହେଟା ଫୋନ୍ କରୁଛନ୍ ଇହାଦେ ଏଟା, ସେମାନେ ବି ରେଡ଼ି ହେଲେନ ବୋଧେ। ତ ଚାଲୁନ୍ ଯିମା ବରଗଡ଼। ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ମାମୁନ୍ ବି ରେଡ଼ି ନା ବେଟା? ହାଇ କରିଦେ ବେଟା, ଗୁଡ୍ ମର୍ଣ୍ଣିଂ କରିଦେ ମମି, ଗୁଡ୍ ମର୍ଣ୍ଣିଂ କରିଦେ, ଗୁଡ୍ ମର୍ଣ୍ଣିଂ, ହାଇ କରିଦିଅ। ଆମେ ଇହାଦେ କାହିଁ ଯିମା କି? ଗୁଁଥି, କାହିଁ ଯିମା? ବୁଲି ଯିମା। କିଏ କିଏ? ମାମୁନ୍ ଖାଲି? ଆଉ ଦିଦି ତ ନା ପାଠ ପଢ଼ି ଯାଇଛେ। ମାମୁନ୍, ମା, ଦାଦା, ମାମା ଆଉ ଭାଇ ଯିମା ଯେ। ଆମର ଘୁଁ ଆସଲାନ, ଚାଲ। ତ ଚାଲୁନ୍ ଯିମା ଘରକେ। ଚାଲ, ତମର ଜୁତା ନି ମାଡ଼? ଜୁତା। ଏ ଦେ ଜୁତା, ଦେଇଛି ଜି। ଆଉ ଏଟା ସୁଭିର ପାର୍ସଲ ଦୁଇଟା ଆସିଥିଲା, ଦୁଇଟା ଟପ୍ ଅଛେ ଭିତରେ ଏଇଟା। ସୁଭିର ପାର୍ସଲ ଆସିଥିଲା ଏଇଟା ସକାଲୁ। ଆଜି କେନ୍ତା ଆସଲା ନି ହେଲେ, କାଲି ଦିନଟେ ଲେଟ୍ ହେଇଥିତା ବେଲେ ନିକେ, ଆର୍ ଆମେ ଆଜ୍ ତ ପଲେଇଥିତୁ ନି ହେଲେ। ଆଉ ଏଇଟା ଟପ୍ ଦୁଇଟା ଜିନ୍ସରଟା ହେଟା ଅର୍ଡ଼ର କରିଥିଲା, ଗୁଟେ ତ ଆସିଥିଲା, ଆଉ ଦୁଇଟା ଏଇଟା ଏଥିରେ ଅଛେ। ଆଉ ତ ସେ ନିଜେ ଖୁଲବା ନ, ଚାଲ। ଆଉ ଖୁଲବାର୍ ଲାଗି ବି ଟାଇମ୍ ନିନ। ଚଲୋ, ଚଲୋ, ଚଲୋ। ଦିଦି, ଦିଦି, ହଁ। ଏ ଦେଖ, ହାମା ଦେଖ, ହାମା ଡାଇ କରୁଛେ ହେନେ। କିଏ କିଏ ଯିମା କି? ମାମୁନ୍, ମା, ମାମୁନ୍, ମା। ଏ ଦେ, ଆମର ଗାଡ଼ି ଆସିଗଲା, ଗାଡ଼ି ଆସିଗଲା। ଚାଲ, ଚାଲ, ଚାଲ। ଚାଲ, ଚାଲ, ଚାଲ। ଇଟା ଆମେ ଦୁଇ ମା ଝି ବାହାରଲୁନ ଯିବାର୍ ଲାଗି, ଆଉ ସେନୁ ମା ଘରେ ବସବେ, ଆଉ ସିଆଡ଼ୁ ଯିମୁ। ଆଉ ଏଇଟା ଆମର ଗଲିରୁ ବାହାରଲୁ, ସେମାନେ ସିଆଡ଼େ ରେଡ଼ି ହେଇକରି ଅଛନ୍। ହେ ଦାଦା ଆଇଲେନ। କେତେ ଭାଗ୍ୟବାନ ବଲ। ବ। 50 ଟଙ୍କାର ସାୟା, 20 ଟଙ୍କାର ଚୁଡ଼ି ମିଲୁଛେ। ଦେଖିତି ତାଙ୍କ ସାମାନ। ସାୟା କାଁ ଫ୍ରି ନି ଥିସି? ସେ ଖଦି କପଡ଼ା ଏଟା। ହଁ। ସରକା ହେଇଯାଏସି କାଚି ଦେଲେ। ପରେ ଘିନିଥିଲି ମା, ତିନିଟା ଫିକି ଦେଲି, ମୁଇଁ କାକେ ଦେଇଦେଲି। ଭୋରେ ଭୋରେ ବି ନି। ଇଟା ଦେଖୁନ୍, ଇଟା ବରପାଲିରେ ପହଞ୍ଚିଛୁଁ, ଆଉ ଇଟା ଆମେ ଇନକେ ଜଲଖିଆ ଖାଇ ଆସିଛୁଁ। ଆଉ ଇହାଦେ ଲେଟ୍ ହେଲାନ, ତଥାପି ବି ନିକେ ଭଲ୍ ଲାଗ୍ସି, କେନେ ଗୁଟେ କେନ୍କେ ଯିବେ ଆଇବେ ବେଲେ ଖାନା ପିନା କରି କରିକିରି ମଜା ମସ୍ତି କରିକିରି ଯିବାର୍ କଥା। ତ ସେଥିର୍ଲାଗି ଇଟା ଯାଉଁ ଖାଏମା ବଏଲୁ। ସୁଭି ଯେହେତୁ ଆମେ ତ ପ୍ରାୟ ଟାଇମ୍ ଖାଇସୁଁ, ସୁଭି ଫାର୍ଷ୍ଟ ଟାଇମ୍ ଇଟା ଆସିଛେ, ମୁଇଁ ବି ଦେଖ୍ମି କେନ୍ତା ହୋଟେଲ୍, ମୁଇଁ ବୋଇଲି ଭଲ୍ ଜଲଖିଆ ସେନେ ମିଲ୍ସି ବୋଲୁଥିଲି ଯେ ହେଟା। ଆଉ ଦହିବରା ଗୁଟେ ଆସିଛୁଁ ଖାଇ। ଆଉ ଦେଖୁନ୍ ଗରମ ଗରମ କେନ୍ତା ସିଙ୍ଗଡ଼ା, ଆଉ ପୁରା ବଡ଼ ବଡ଼ ଗୁଲଗୁଲା ଅଛେ, ଆଉ ବରା, ସବୁ ପ୍ରକାର ଜଲଖିଆ ଥିଲା। ଲେଟ୍ ହେଇଗଲାନ, ବାକି ବି ଖାଇ ଖୁଆ କରି ଯିମୁ, କମ୍ ଖାଏମୁ, ବାକି ଖାଏମୁ। ବରା ଖା, ବରା ଖା। ଘିନ୍ମା, ଘିନ୍ମା, ଖାଇସାରିଲା ଘିନ୍ମା। କାଣା ପିଇବ? ଠିକ୍ ଅଛି, ଠିକ୍। ଆଉ ସେ ଗହମ ବରା ମସ୍ତ ଲାଗୁଛି। ମୁଇଁ କେନ୍ ଜମାନାରୁ ନାଇଁ ଖାଇଛି। ହଉ। ଗହମ ବରା। ଇନେ ସବୁ ହେସି, ମଣ୍ଡପ ସାମନା। ନାଇଁ, ଜଲଦି ଯିବା ଯେ। ହଁ, ହଁ। ଯିବା ଗାଡ଼ି। କରି କରି ବି ଆନୁ ବୋଇଲେ ବି ହେବା। କାଇଁ ଆଇଲ? କାଇଁ ଆଇଲ? ଏ, ଇଆଡ଼େ ଭାଇ ରଖି ପକାବେ ନ, ଆନି ଦିଅନ୍ ପରେ। ଭାଇ ଆନି ନଉନ। ଏଇନା ରହିଯିବା, ମାମା ଘରେ ରଖି ପକାବେ। ମାମା ଘରେ ରଖି ପକାବେ ସିନା ଭାଇକେ। ଭାଇ ଆଉ ରହେ, ଆଉ ନି ଯାଏ ମାମା ଘରକେ। ଧନୁ ଯାତ୍ରା, ଧନୁ ଯାତ୍ରା ଦେଖବା ଭାଇ। ଭାଇକେ ନେମା ଭାଇ? ଭାଇକେ ନେମା? ନିନ? ମାମାକେ ନାଇଁ। ଇନେ ଥିବା? ଭାଇ ଇନେ ଥିବା? ମାମାକେ ନାଇଁ ଚିହ୍ନବାର୍। ଦୁନ ଯା କଥା ହେସି ଯେ। ଯେନ୍ ଲାଖେ ପୁତନା ଖେଲା ତ ମାରୁଛେ। କିରେ? କିରେ ବୁଢ଼ା? କିରେ ବୁଢ଼ା? ସ୍ମାଇଲ୍ କର, ସ୍ମାଇଲ୍। ସ୍ମାଇଲ୍ କର, ସ୍ମାଇଲ୍। ସ୍ମାଇଲ୍ କର। ସ୍ମାଇଲ୍ କରିଦିଅ। ସ୍ମାଇଲ୍ ଟିକେ କରିଦିଅ। ଏ ଦିଦି ଆଇଲା, ଦିଦି, ଦିଦି, ଦିଦି। ଦିଦି ଆଇଲା ନ, ଦିଦି ଆଇଲା ନ, ଦିଦି ଆଇଲା ନ, ଦିଦି ଆଇଲା ନ। ଇହାଦେ ଇଟା ରିଲ୍ସ ଗୁଟେ ଦୁଇଟା ବନାଲୁ, ଯେନ୍ଟା କି ଆପଣମାନେ ଦେଖିଛନ୍। ତାପରେ ଇଟା ଖାନା ପିନା କରମୁ ଆଉ ବାହାରମୁ ନ, ଯେହେତୁ କିଛି ଆମେ ଶାଲ୍ ସୁଇଟର କିଛି ବି ନି ଆନି, ରିସାର ବି କିଛି ନି ଆନି, ଖାଲି ଜଷ୍ଟ ଛାଡ଼ିକରି ଆସବାର ଥିଲା। ତ ହରବର ତରବର ଥି ଇଟା ଆସଲୁ ଲେଟ୍ରେ, ଆଉ ଛାଡ଼ିକରି ଯିମୁ ନ। ଆଉ ଇଟା ରିସାକେ ଦେଖୁନ୍, ଆଉ ସବୁ ଫେୟାର ଆଣ୍ଡ ଲଭଲି ଚିପି ଦେଇଛେ, ଆଉ ସୁବି ଘରଟା, ଆଉ ଇଟା ଆସିକି ମୁହେଁ ମୁହେଁ ମାଖି ଦେଇଛେ। ହେନା କେନେ, ହେନା କେନେ ପକେଇଥିବା କାହେଁ? ଆଉ ଦେମି, ଖାପନି କେନେ ପକାଲୁ? ଏଟା ଦେଖେଇ ଦେବି ବୋଲଛେ। ମୋର୍ ବାବୁକେ ଦିଅ ରେ, ଦାବି ଦିଅ ରେ, ଶୀତ କଲାନ ରେ, ଶୀତ କଲାନ ରେ, ବାବୁକେ ଦାବି ଦିଅ ରେ, ଦାବି ଦିଅ ରେ, ଥଣ୍ଡା ଲାଗୁଛେ। ରିସା, ନାନୀଟେ ବାଢ଼ି ଦେଲେ ବସିଲେ ବି ପାରେ ଇଆଡ଼େ। ନାନୀଟେ ବାଢ଼ି ଦେମି କେଁ ଇଆଡ଼େ? ହଏ, ବାବୁକେ ଧରଛି ଯେ। ସୁଶ୍ରୀକେ ନି ଦେଇଦେଲ? ହଁ, ସୁଶ୍ରୀକେ ଦେଇଦେ। ସୁଶ୍ରୀକେ ଦେଇଦେ। ହଁ। ଇଟା ଦେଖୁନ୍, ଖାନା ପିନା ଟାଇମ୍। ତ ଇହାଦେ ଇଟା ଆମେ, ମତଲବ ବାପା ଖାଇସାଇଲେନ, ଆଉ ଆମର୍ ଯେନ୍ ଆସିଥିଲେ ବୁଲୁ, ଦୁଇ ଲୋକ ଖାଇଲେ ହେଟା। ତାପରେ ଏଟା ମା ବାବୁକେ ଧରିଥିଲା, ଆଉ ମୁଇଁ ସୁଭି ଇଟା ଖାଉଛୁଁ, ଆଉ ରିସା ଲାଗି ବି ଦେଇଛନ୍ ଏକ୍ସଟ୍ରା ହେଟା। ଆଉ ଇଟା ଖାନା ପିନା ସରଲା, ଇଟା ଯିବାର୍ ଲାଗି ବାହାରଲୁନ। ଆଉ ଇଟା ସୁଭି ଘରେ ଘର୍ ବନଉଛନ୍, ବେଲେ ଇଟା ସେଥର ଆଇଥିଲୁ ଯେ ନିକେ ରିହି କୁଡ଼ା ହଉଥିଲା। ଆଉ ଇଟା ନିକେ ପୁରା ଘର୍ ବୋଇଲେ ଅଧା ହେଇଗଲାନ, ଉପର ଷ୍ଟେୟାର ଚାଲିଛେ। ଆଉ ଇଟା ଆମେ ବାହାରଲୁନ ଯିବାର୍ ଲାଗି। ମାନେ ନିକେ ଶାଲ୍ ସ୍ୱେଟର କିଛି ବି ନି ଆନି, ସେଥିର୍ ଲାଗି ନିକେ ଜଲ୍ଦି ପଲାସୁଁ ବୋଇଲୁ, ଫେର୍ ପଛେ ଶୀତ୍ କରବା। ଆଉ ରିସାର ବି କିଛି ସ୍ୱେଟର ମୁଇଁ ଧରିନି, ଜଲ୍ଦି ପଲେଇ ଆସ୍ମୁ ବୋଲିକିରି। ବାଏ। ଦୁଇ ଜଣ ଟିକେ ହାତ ମିଲାମିଲି ହେଇଯାଅ। ହ୍ୟାଣ୍ଡସେକ୍ କରିଦିଅ ଦୁଇ ଜଣ। ଚଲ୍। ନମା କେଁ? ତୋର୍ ସାଙ୍ଗକେ ନମା? କେନ୍କେ? ଘରକେ ନମା? କେନେ ଡାଇ କରବା? କେନେ ଡାଇ କରବା? ଅପରରେ। ଆ, ବସି ଆନ। ଯିବା ଆମର୍ ସାଙ୍ଗେ। କାନ୍ଦବା ଯେ ରେ, କାନ୍ଦବା, ତାର୍ ମା କାନ୍ଦବା ଯେ। ଜବର କରି ଧରିଛ। ହାତ ଛାଡ଼ବା ନି। ଧର ତ ଦେଖି ଆମ ପେ। ହଁ, ଏଠି ହଁ ବସିଛି। ଟାଟା କରିଦେ। ଟାଟା କରିଦେ। ବାଏ କରିଦେ। ଏ ମାଇକେ ନମ କର, ମାମାକେ ନମ କରିଦେ। ବାଏ। ବାଏ ବାଏ କରିଦେ। ସବୁ ସାମାନ ରଖି। ବାଏ। ପଡ଼ିଯିବୁ, ଢଇ ଯିବୁ। ବାଏ। ତ ଇଟା ଆମେ ବାହାରଲୁ, ଆଉ ଇହାଦେ ପୁରାପୁରି ଶୁଇବାକେ ମନ୍ ଲାଗୁଥିଲା। ଆଉ ରିସା ଯେ ଏନେ ଉତ୍ପାତ ହଉଥିଲା ଆଗକେ ପଛକେ ହେଇକରି, ଆଉ ନିକେ ଏଇଟା ମୁଇଁ ପୁରା ସିଟ୍କେ ବ୍ୟାକ୍ କରିଦେଇଛେ ଆଉ ଆରାମରେ ଶୁଇଛେ। ଆଉ ତାକେ ହେଟା ଶୋଉଥିଲି, ଚେଷ୍ଟା କରୁଥିଲି ଯେ ନିକେ ନି ଶୋଉଥାଇ। ମା ନିକେ କେତେଲେ ପଲଉଥିଲା, କେତେଲେ ବାଗକେ ବାପା ନିକେ ପଲଉଥିଲା, ଆଉ ଏନ୍ତା ଗାଡ଼ି ଭିତରେ ଉତ୍ପାତ ହଉଥିଲା। ଆଉ ଏଇଟା ଆମେ ପହଞ୍ଚି ବି ଯିମୁନ। କାଣା ସାମାନ ତ କିଛି ନିନ। ଗୋଟେ ନଲକୁଆ ନେ ଉତରେଇ ଦେଲେ ବୋଲେ ଖିଆଲ ହେଇକି ପଲାମା। ଇଟା ସେ ବାଇପାସ୍ କେ। ଓ, ରାସ୍ତା ହେଇଗଲା ନା ହେଟା ହେଡ଼େ? କେନ୍ଟା? ହେଟା ହେଟା କାଁ? ହେଟା ବାଇପାସ୍ ଦ୍ୱାରା ହେଉଥିବା। ହେଟା, ହେଟା। ବନଉଛନ୍, ହେଟା। ହଏ, ହଏ, ଏଇଟା। ଆମର ଏଇଠି ଯିବା ତାଲି, ଏଇଟା ଆଘା ଭାଙ୍ଗବେ ବନାବେ ତାଲି। ଏଇଟା ମାନେ ଏଇଟା ଯେନ୍ କରିଛନ୍, ଏଇଟା ମାନେ କରବାର ଏଇଟା ଭାଙ୍ଗବେ, ଏଇଟା ଭାଙ୍ଗବେ। ଏଇଟା ଭାଙ୍ଗବେ, ନୂଆ ସବୁ ହେବା। ଇଏ ହେବାର। ଇଲେକ୍ସନ୍। ବାପା ଘରେ ନିକେ ହେଟା ଆମକୁ ବାଟେ ଉତରେଇ ଦେବନ ଆଉ ଗଲି ଭିତରକେ ନି ଯିବନ ବୋଲଛନ୍। ଆଉ ସାମାନ ପତର ତ କିଛି ବି ନିନ, ବେଲେ ଆମେ ଚାଲି ଚାଲି ପଲାମୁ ବୋଲୁଥିଲେ। ଆଉ ନିକେ ଏଇଟା ବାପା ଘରକେ ହେଟା ଉତରେଇ ଦେଲୁ, ଆଉ ସେମାନେ ହେଟା ଯାଉଛନ୍। ଆଉ ଦୁଇ ମା ଝି ଏଇଟା ଫେର୍ ଘରକେ ଯାଉଛନ୍। ଇଟା ନିକେ ଫେର୍ ରାତିର ଭିଡିଓ, ଆଉ ରନ୍ଧା ବଢ଼ା ଫେର୍ ଷ୍ଟାର୍ଟ ହେଇଗଲାନ। ନାନୀ ଇଟା ବନେଇଛନ୍ ଗାଜର ହାଲବା, ଆଉ ଆଜି ଆଉ ବେଶୀ କିଛି ନି ରାନ୍ଧୁନ। ଆଉ ନିକେ, ବେଲେ ନିକେ ପରଟା କରମୁ। ପରଟା ଥି ଏଇଟା ଦେଖୁନ୍, ଭେଜିଟେବୁଲ୍ ପରଟା, ବେଲେ ନିକେ ସବୁ ପନିପରିବା ସବୁ କୁରି ଦେଇକରି ଏଥି ଚାଟ୍ ମସଲା, ମିର୍ଚା ଗୁଣ୍ଡ, ନୁନ୍, ସବୁ ପ୍ରକାର ମସଲା ଦିଆ ହେଇଛେ। ଆଉ ମଇଦା ଥି ଆଜି ଚିଟକା ହେଇଛେ, ମଇଦା ଅଟା ମିକ୍ସ କରି କରି ଭଲ୍ ଲାଗ୍ସି। ଆଉ ଚଟନି ବାଟମୁ, ଆଉ କିଛି ତରକାରୀ ପତର ନି କରୁ ବୋଲିକରି ଭାବିଛୁ। ଆଉ ଏଇଟାକେ ଦେଖୁନ୍, କେନ ସେ ଦାନ୍ତ୍ରି ଖଜା ଗୁଟେ ଯାଇକରି ଘିନି ଆନିଛେ, ଆଉ ପୁରା ଚାବି ଚାବି କରି ଦାନ୍ତ, ମୋର୍ ଦାନ୍ତ ମତେ କେନ୍ତା ଲାଗିଯାଉଛେ, ଏତ୍କି ଟାଣ୍ ଥିଲା ପହଲା ତ ହେମଦସ୍ତା ଥି ଗୁଟେ କୁଟଲି ଆଉ ତାହାକେ ଦେଲି, ତାରେ ଫେର୍ ପଛେ ନିଜେ ଖାଇ ଜାନୁଛେ ଏଇଟା। ଆଉ ବାପା ଏଟା ଖାଇ ବସଲେନ, ଖାନା ପିନା ଷ୍ଟାର୍ଟ ହେଇଗଲାନ। ତ ଭିଡିଓ କେ ଇନେ ରଖୁଛେଁ। କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ରେ ନୂଆ ଥିବେ ତ ଚ୍ୟାନେଲ୍ କେ ବି ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ।